ନମସ୍କାର, ଜୟ ମା ମାଣିକେଶ୍ୱରୀ। ଆପଣମାନକେ ସ୍ୱାଗତ କରୁଛେଁ ଆଉ ଗୁଟେ ନୂଆ ରେସିପିରେ। ଆପଣମାନେ ଦେଖିପାରୁଥିବେ, ଆଜି ମୁଇଁ ଆଚାର ବନେଇଛେଁ, ଯେନ୍ଟାକି ଆମର୍ ଶୀତ ଦିନେ ଇ ରେସିପିଟା ନିହାତି ଭାବରେ ଘରେ ଘରେ ବନେଇବା କଥା, କାଁଜେ କି ଇ ଟାଇମ୍ରେ ଆମର୍ ଗାଜର ମୂଳା ସବୁ ଫ୍ରେଶ୍ ମିଲସି। ହେଥିର୍ କାଜେ ମୁଇଁ ବି ବନେଇଛେଁ, ଆପଣମାନେ ବି ନିହାତି ଥରେ ଇ ରେସିପି ବନଉନ୍, ବହୁତ ବଢ଼ିଆ ଲାଗ୍ସି। ଆଉ ବର୍ଷେ ଯାଏଁ ବି ଆପଣଙ୍କର ଆଚାର ଇ ପ୍ରୋସେସ୍ରେ ବନେଇଲେ ପୁରା ଆରାମସେ ରହିଯିବା। ଆପଣମାନେ ଦେଖିପାରୁଥିବେ, ଇନ ମୁଇଁ ନେଇଛେଁ ଗାଜର, ମୂଳା, ଅଦା ଆଉ କଞ୍ଚାମରିଚ। ଆପଣମାନେ ଗାଜର ମୂଳା ମାନକେ ଭଲ୍ ଭାବରେ ଧୋଇଦେବେ, ଚୋପା ଛଡ଼େଇକିନା ତାକେ ଇ ସେପ୍ରେ ଛୋଟ ଛୋଟ କରି କାଟି ନେବେ। ଇ ସେପ୍ରେ ଏକା ଆପଣମାନେ କାଟବେ, କାଁଜେ କି ଆମକେ ସଫ୍ଟ ହେବାକେ ବହୁତ କମ୍ ଟାଇମ୍ ଲାଗ୍ସି, ହେଥିର୍ କାଜେ ଇ ସେପ୍ରେ ଏକା ମୁଇଁ ଏଇଟାକେ କାଟିଛେଁ। ଆଉ ଆପଣମାନେ କାଣା କରବେ, ଏଇଟାକେ ଖରାରେ ମିନିମମ୍ ବି ଅଧା ଘଣ୍ଟା ଦେବେ। ଖରା ଯେନ୍ଟାକି ଆମର୍ ଘରେ ଯେନ୍ଟା ପଡ଼୍ସି ହାଲକା ଫୁଲକା ଛାଇ ଟାଇପ୍ର, ସେ ଜାଗାରେ ଏକା ଆପଣ ଏଇଟାକେ ରଖିଦେବେ। ଆଉ ଘରେ ଯଦି ଖରା ନେଇ ନା ବେଲେ ଆପଣ ଏଇଟାକେ ମିନିମମ୍ ବି ଅଧା ଘଣ୍ଟା ଫ୍ୟାନ୍ ତଳେ ବି ରଖିଦେବେ। ଆମର୍ ପରିବାରୁ ଯେନ୍ ପାଣି ଅଂଶ ଥିସି, ସେ ଜିନିଷ୍ ଏଇଟା ଶୁଖିଯିବା। ଏବେ ଆମେ ଫାର୍ଷ୍ଟ ମସଲା ବନେବାଟା ଷ୍ଟାର୍ଟ କର୍ମା, କାଁଜେ କି ଆମର୍ ଆଚାର ଲାଗି ମସଲା ଦରକାର। ହେଥିର୍ କାଜେ ଫାର୍ଷ୍ଟ ଆମେ ଇନ ମସଲାଟା ପ୍ରିପେୟାର କରିନେମା। ଆପଣମାନେ ଦେଖିପାରୁଥିବେ, ମୁଇଁ ଗୋଟେ କଢ଼େଇ ନେଇଛେଁ, କଢ଼େଇରେ 2 ଚାମଚ ନେଇଛେଁ କଳା ସୋରଷୋ, ଆଉ ଜିରା ନେଇଛେଁ 2 ଚାମଚ, ଧନିଆ ନେଇଛେଁ 2 ଚାମଚ, ଆଉ ମେଥି ଦାନା ନେଇଛେଁ ହାଫ୍ ଚାମଚ, ଆଉ କଳା ଜିରା ନେଇଛେଁ ମୁଇଁ ଇନ 1/4 ଚାମଚ, ଆଉ ପାନମହୁରି ନେଇଛେଁ ଇନ 1.5 ଚାମଚ, ଆଉ ଶୁଖା ମରିଚ ପକେଇଛେଁ ମୁଇଁ ଇନ ଚାରଟା, ଆଉ ଗୋଲମରିଚ ପକେଇଛେଁ ପାଞ୍ଚରୁ ଛଅଟା। ଆପଣ ଯଦି ଇନ ଚାହିଁବେ, ଶୁଖା ମରିଚକେ ସ୍କିପ୍ ବି କରିପାରବେ। ମୁଇଁ କିନ୍ତୁ ଚାରିରୁ ପାଞ୍ଚଟା ଶୁଖା ଲଙ୍କାରେ ପକେଇ ନେଇଛେଁ। ଇଟାକେ ଏବେ ମୁଇଁ ହାଇ ଫ୍ଲେମ୍ରେ 2ରୁ 3 ମିନିଟ୍ ଇଟାକେ ଭାଜି ନେଲି। ଥଣ୍ଡା ହେଇଗଲା ପରେ ଗୋଟେ ଗ୍ରାଇଣ୍ଡିଙ୍ଗ ଜାର୍ରେ ସବୁ ଇଟା ପକେଇ ନଉଛେଁ। ଆପଣ ଯଦି ଇନ ଚାହିଁବେ ବେଲେ ଧଳା ସୋରଷ ବି ଇନ 1 ଚାମଚ ଆଡ଼୍ କରିପାରବେ। ଆଉ ଏବେ ଦେଖୁନ୍, ମୁଇଁ ଇନ ଲୁଣ୍ ନଉଛେଁ 2 ଚାମଚ। ଆଉ କାଶ୍ମୀରୀ ରେଡ଼୍ ଚିଲି ପାଉଡ଼ର ନଉଛେଁ ଇନ 2 ଚାମଚ। କାଶ୍ମୀରୀ ରେଡ଼୍ ଚିଲି ପାଉଡ଼ର ଆପଣ ନିହାତି ଭାବରେ ପକେଇବେ, କାଁଜେ କି ଆମର୍ ଆଚାର ବି ବହୁତ ସୁନ୍ଦର ଦିଶସି। ଆଉ ଇନ ଦେଖୁନ୍, ମୁଇଁ ଏବେ ହଳଦୀ ଗୁଣ୍ଡ ପକଉଛେଁ 1 ଚାମଚ। ଏବେ ଆମେ ସବୁ ମସଲାକେ ପାଉଡ଼ର ବନେଇ ନେମା। ଦେଖୁନ୍, ମୋର୍ ମସଲା ବହୁତ ହି ବଢ଼ିଆ ଭାବରେ ହେଇଛେ, ଯେନ୍ଟାକି ଆମର୍ ମାର୍କେଟରେ ମିଲସି, ସେମ୍ ଏକା ଦେଖାଯାଉଛେ। ଏବେ ଇନ ମୁଇଁ ଦେଖୁନ୍ କଢ଼େଇ ବସେଇଛେଁ। କଢ଼େଇରେ ମିନିମମ୍ ବି 1 କପ୍ ଇନ ମୁଇଁ ସୋରଷ ତେଲ ପକେଇଛେଁ। ସୋରଷ ତେଲ ଏକା ଆପଣ ପକେଇବେ, ଆଚାର ଆମର୍ ବହୁତ ସୁନ୍ଦର ଦିଶସି ଆଉ ଖାଇଲେ ବି ବହୁତ ଟେଷ୍ଟି ହିଁ ଲାଗ୍ସି। ଆଉ ଇନ ମୁଇଁ ପକଉଛେଁ ହାଫ୍ ଚାମଚ ହିଙ୍ଗୁ। ହିଙ୍ଗ ଆପଣମାନେ ନିହାତି ଭାବରେ ପକେଇବେ। ଆଉ ଇନ ଦେଖୁନ୍, ମୁଇଁ ଯେନ୍ କାଟିକିନା ରଖିଥିଲି ସବୁ ପରିବା, ସବୁକେ ଇନ ମୁଇଁ ଆଡ଼୍ କରି ନଉଛେଁ। ହାଇ ଫ୍ଲେମ୍ରେ ଆମେ ଏଇଟାକେ ମିନିମମ୍ ବି 3ରୁ 4 ମିନିଟ୍ ଏଇଟାକେ ଆମେ ଭାଜି ନେମା। ଏବେ ଦେଖୁନ୍, ମୋର୍ ପରିବା ଯାକ ବି ସବୁ ଟିକେ ସଫ୍ଟ ହେଇଗଲାନା। ଇନ ଏବେ ଆମେ ଯେନ୍ ବନେଇକିନା ରଖିଥିନୁ ମସଲା ପାଉଡ଼ର, ସେଟାକେ ଇନ ଏବେ ଆମେ ଆଡ଼୍ କରିନେମା। ଦେଖୁନ୍, ମୋର୍ ଆଚାର ବହୁତ ହି ବଢ଼ିଆ ଦେଖାଯାଉଛି ନା, ଏବେ ଏକା ବହୁତ ସୁନ୍ଦର ଦିଶୁଛି। ଏବେ ଆମେ ଗ୍ୟାସ୍କେ ଅଫ୍ କରିନେମା ଆଉ ଏଟାକେ ଭଲ ଭାବରେ ମିକ୍ସ କରିନେମା। ଇନ ଏବେ ଯଦି ଆପଣଙ୍କର ମସଲାରେ ଯଦି ଲୁଣ୍ ହଉ କି ହଳଦୀ ହଉ, ଯେନ୍ଟା ବି କମି ଅଛେ ବେଲେ ଆପଣ ଇନ ଫେର୍ ଥରେ ଆଡ଼୍ ବି କରିପାରବେ। ଏବେ ଦେଖୁନ୍, ମୋର୍ ମସଲା ବହୁତ ବଢ଼ିଆ ଭାବରେ ମିକ୍ସ ହେଇଗଲା। ଏବେ ଇନ ମୁଇଁ ଆଡ଼୍ କରୁଛେଁ ଭିନେଗାର 3 ଚାମଚ ଆଉ ଆମଚୁର ପାଉଡ଼ର ବି ପକଉଛେଁ 3 ଚାମଚ। ଆଚାରର ଖଟା ଅଂଶ ବଢ଼େଇବା ଲାଗି ଇ ଦୁଇଟା ଜିନିଷ୍ ଆପଣ ନିହାତି ଭାବରେ ପକେଇବେ। ଆପଣ ଇନ ଭିନେଗାରର କ୍ୱାଣ୍ଟିଟି ଟିକେ ଅଧିକା ଏକା ନେବେ, କାଁଜେ କି ଆମର୍ ଆଚାର ବି ଟିକେ ଖଟା ଅଂଶ ବି ତାର୍ ଟିକେ ବଢ଼ବା ଆଉ ଅଧିକା ଟାଇମ୍ ରହିବା ଲାଗି ବି ଭିନେଗାର ବହୁତ ହି ବଢ଼ିଆ କାମ ଦେସି। ଏବେ ଦେଖୁନ୍, ଇନ ମୁଇଁ 1 କପ୍ ସୋରଷ ତେଲକେ ଗରମ କରିକିନା ପକଉଛେଁ। ଆପଣ ଯଦି ଚାହିଁବେ ବେଲେ ସୋରଷ ତେଲକେ ସ୍କିପ୍ ବି କରିପାରବେ, କିନ୍ତୁ ସୋରଷ ତେଲ ଯଦି ଆପଣ ଇନ ପକେଇବେ ବେଲେ ଆପଣଙ୍କର ଆଚାର ବର୍ଷେ ଯାଏଁ ଖରାପ ନେଇ ହୁଏ, ବହୁତ ବଢ଼ିଆ ଭାବରେ ରହିବା। ଆଉ ଯଦି ଆପଣ ଇନ ସୋରଷ ତେଲ ନେଇ ଦେବେ ବେଲେ ଆପଣ ଏଟାକେ ମାସେରୁ 2 ମାସ ଭିତରେ ଆପଣ ଫ୍ରିଜରେ ରଖିକିନା ଏଟାକେ ଆପଣ ଖାଇପାରବେ, ଆଚାର କିଛି ବି ନେଇ ହୁଏ। ଏବେ ଦେଖୁନ୍, ମୋର୍ ଆଚାର ବହୁତ ହି ବଢ଼ିଆ ଭାବରେ ହେଇଗଲା। ଆପଣ ଏଟାକେ ଇନଷ୍ଟାଣ୍ଟଲି ଆପଣ ଖାଇ ବି ପାରବେ। ଇ ଆଚାର ବନେଇଲେ ଆପଣକେ ବହୁତ ଟାଇମ୍ ନାଇଁ ଲାଗେ, 1ରୁ 2 ଦିନ ଭିତରେ ଆପଣ ଇ ଆଚାରକେ ଖାଇ ପାରବେ। ବହୁତ ହି ଟେଷ୍ଟି ଲାଗ୍ବା। ଆପଣ ଇ ପ୍ରୋସେସ୍ରେ ଥରେ ଆଚାର ବନା ହନ୍, ଦେଖିବେ ବର୍ଷେ ଯାଏଁ ଆପଣଙ୍କର ଆଚାର ଖରାପ ନାଇଁ ହୁଏ, ବହୁତ ହି ବଢ଼ିଆ ବି ଲାଗ୍ବା ଆଉ ଲଙ୍ଗ୍ ଟାଇମ୍ ରହେବା ବି। ଆପଣକେ ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗଲା, ପ୍ଲିଜ୍ ଲାଇକ୍ଟେ କରିନେବେ ଆଉ ଯିଏ ନୂଆ ଅଛନ୍ ସବସ୍କ୍ରାଇବ୍ ବି ନିହାତି ଭାବରେ କରବେ। ଏବେ ମୁଇଁ ରହୁଛେଁ, ନମସ୍କାର।